ସବକେ ନମସ୍କାର। ଆଜି ଆମେ ବନେଇବୁ ବାସ୍ତା ଆଉରି ମୁନଗା ଶାଗର ଆମଟ୍। ଚୁଲି ତାନେ ବନେଇବୁ ଯେ ଦେଖାତ। ଚୁଲି ତାନେ ନକି ବସେଇକିରି ଏତାନେ ପାନି କିନି ଉଷୁମ ହେବାକେ ଚଣା, ବଡ଼ରା ଚଣା ଲଗେଇଦେଲୁ। ତାର୍ ପରେ ପାଣି ଗରମ ହେବାକେ ଏତାନେ ବାସ୍ତା, ମଙ୍ଗଳବାର ହାଟର ବାସ୍ତା ଆମର୍ ମା ଘିନି ଆନଲା, ଏଟାକେ ଭଲସେ ଧୋଇକିରି ଏଟାକେ ଲଗେଇଦେଲୁ। ରାତି ଅଧେ ବତୁରେଇ ଦେଲେ ଏଟା ଭଲ୍ ଏ, ଯେନ୍ତା କି ତାର ବାସ୍ନା ଯାଏସି। ଏଥି ଟମାଟ ଯେନ୍ତା ବେଜରା ଆମେ ଗ୍ରାଇଣ୍ଡର କରିଦେଲୁ। ଏତାନେ ପରେ ଏତାନେ ଚାଉଲ୍ ଆରି ଆଦା, ଲସୁନ୍, ମରିଚ୍ ବାଟିକି ତାକେ ଗ୍ରାଇଣ୍ଡର ତାନେ ପିସିଦେଲୁ। ଆଜିକାଲି ତ ସବୁ ଗ୍ରାଇଣ୍ଡର ଆଇଲାନି। ଏବେ ଏତାନେ ମୁନଗା ପତର୍ ମିଶେଇ ଆନିଦେଲୁ। ଏ ମୁନଗା ପତର୍କେ ଏଥି ଲଗେଇଦେଲୁ। ମୁନଗା ପତର୍ ଏଥି ଲଗାଇବା ଜୟ କରବାକେ ଭୁଲିଗଲା। ଆଗେ ସବୁ ଶିଲ୍ ପକନା ବନାଇଥିଲେ, ଏତାନେ ସବୁ ବାଟିକିରି ଆମଟ୍ ରାନ୍ଧିଥିଲେ, ବହୁତ ସୁନ୍ଦର ରସ ରସ ଲାଗ୍ବାର। ଏବେ ତ ସବୁ ଗ୍ରାଇଣ୍ଡର ହେଇଗଲା, ତ ସବୁ ଆଜିକାଲି ସବୁକେ ଉଶାସ୍ ହେଇଗଲାନି ସବୁ। ଆମର ଏତିକି ଲୁନ୍ କିନ୍ ଲଗେଇଦେବା, ଏଟା ଫୁଟଲା ବଲେ, ଏଟା ଉବଲଲା ବଲେ ଲୁନ୍ ଲଗେଇଦେବା। ଆଉ ଉବଲବାକେ ଏଠାନେ ଆମେ ଏବେ ଟମାଟୋକେ ଲଗେଇଦେବୁ, ଯେନ୍ତା ବେଜରାକେ ଆମେ ଗ୍ରାଇଣ୍ଡର କରିଦେଲୁ, ଆଉ ଗ୍ରାଇଣ୍ଡର କରିକି ଏଠାନେ ଲଗେଇଦେବା। ଲଗେଇଦେଲେ ଆର୍ ଘାଟି ଦେବା ପୁରା। ଘାଟି ଦେଲେ ସବୁ ଲୁନ୍, ମରିଚ ଗୁଣ୍ଡ, ହଳଦୀ ଗୁଣ୍ଡ ସବୁ ମିଶି ଯାଏସି। ତାରପରେ ଆମେ ଯୋଉ ପିଠକେ ବତେଇଲୁ, ଯେନ୍ତା ଗ୍ରାଇଣ୍ଡର କରିଦେଲୁ, ଏଟାକେ ଏଠାନେ ଲଗେଇ ଦେବା। ଆର୍ ଭଲ୍ କରି ଘାଟି ଦେବା। ଘାଟିଲେ କାଁ ହେସି ନା, ସବୁ ଯେନ୍ତା ଠେଲା ଠେଲା ନା ହୁଏ, ପାଣି କିନି ଲଗେଇଦେବୁ, ଭଲ୍ କରି ଘାଟିଲେ ଏଟା ସବୁ ମିଶସି। ଅଧିକ ବୁଟବୁଟା କି ଅଧିକ ପାନିଆ ନା ବନେଇବାର, ଦେଖିକିରି ଏଟା ବନେଇବାର। ତ ଆମେ ସବୁ ଯେନ୍ମାନେ ଦେଖବା, ସବୁ ଘରେ ଘରେ ଆମର୍ ବନାଥୁନ୍, ଖାଆଥୁନ୍, ଆର୍ ପେଜ୍ ସାଙ୍ଗେ ବହୁତ ଏନ୍ଜୟ କରା। ପେଜ୍ ସାଙ୍ଗେ ଖାଇଦିଆ, ମାଣ୍ଡିଆ ପେଜ୍ ସାଙ୍ଗେ ଖାଇଲେ ବହୁତ ବଢ଼ିଆ ଲାଗ୍ସି। ବନେଇତେ ରହବେ ସପ୍ତାହକେ ଗୋଟେ।